ହାଇ ସାଙ୍ଗମାନେ, ଉଠିକରି ଦେଖଲୁନ୍ ଯେ ହଉଥିଲା ଆମର୍ ଗାଁନେ ବର୍ଷା। ତ ନନୀକେ ଧରିକରି କରିଦେଲି ମୁଇଁ ଟିକେ ଗେଲ। ଇଆଡ଼େ ତାହାକୁ ଉଷୁ କଷା ଖୁଏଇକରି ମଶାରୀ ବାଡ଼ିରେ ଦେଲୁ ଖା ପି। ମୁଇଁ ପଲେଇ ଗଲି ତାର୍ ଭିତରେ ଗାଧି। ଗାଧି କରି ଆସଲି, ଦେଖଲି ଯେ ନନୀ ଟେକୁଥିଲା ମଶାରୀ ବାଡ଼ି, ଦୁଇଟା ଉଠିକରି ଦେଖୁଥିଲେ ଟିଭି, ଇତାକୁ ଜୁଗିଥିଲେ ଆମର୍ ଇମାନେ। ତ ମୁଇଁ ହେଇଗଲି ଟିକେ ରେଡି ସେଡି, ପଲେଇ ଗଲି ରନ୍ଧା ଭିତରକେ, ହଇ ଘାଟି ଘାଟି ହଉଥିଲି, ଅପସା ଟିକେ ଖାଇକରି ଦେଲି ମୁଡ଼ିଆଟେ ମାରି। ମା କାଟିଥିଲେ ତୁନ୍ ଶାଗ୍, ସବୁ କରିଦେଲେ ମୁଇଁ ଭତ୍ତା, ଇଆଡ଼େ ବନେଇଦେଲି ମୋର୍ ଲାଗି ଚକେଲ ଗୁଟେ। ପେଟ୍‌କେ ଭରିଦେଲି ମୁଇଁ, ଖୁସ୍ ଖୁସ୍ ଖାଇଦେଲି, ପେଟ୍ ହେଇଗଲା ମୋର୍ ଦୁମ୍ ଦୁମ୍। ପଲେଇ ଆସଲି ମା ମାନକର୍ ସେବା କରବାର୍ ଲାଗି। 4-5 ଦିନ ହୋଇଥିଲେ ମେହମାନ ଗଦା, ତାହାକୁ ମୁଇଁ ନାଇଁ ପାରୁଥିଲି ସେବା କରି, ତାହାକୁ ଛାଡ଼ିକରି ଇତାକୁ କଲି ମୁଇଁ ସେବା। ଇଟା ହଉଛନ୍ ମୋର୍ ଲକ୍ଷ୍ମୀ ସରସ୍ୱତୀ ଦେବୀ, ତ ତାହାକୁ ମୁଇଁ କରିଦେଲି ପୁରା ରେଡି। ଇଆଡ଼େ ତାହାକୁ ଜୁଗିଥିଲି ମୁଇଁ, ଇଆଡ଼େ ପଲେଇ ଆସଲି ମୋର୍ ଦିଅର, ତାହାକୁ ଦେଲେ ପୁରା ଢୁସି। ତ ଇଆଡ଼େ ହେଇଥିଲା ତାହାକ ଟିଫିନ୍, ତାହାକୁ ଦେଲେ ଫିରିସ୍ତି ଭରି। ଇଆଡ଼େ ମୋର୍ ଦେବୀ ମାନକର୍ ହେଇଗଲେ ମୁଇଁ ବଡିଗାର୍ଡ, ତାହାକୁ ଦୁଇଟାକୁ ଟେକିକରି ଇଆଡ଼େ ଥୁଇଦେଲି। ଆଉ ଇ କରୁଛେ ମୋର୍ ପେଟ୍‌କେ ଦୁମ୍ ଦୁମ୍। ସବୁ ମେହମାନ ମାନକୁ ଦେଲି ମୁଇଁ ତାକର୍ ଜାଗାତି ରଖି, ଚାହା ପାନି ଦେଇକରି।